ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ତ ମୁଇଁ ପ୍ରିୟଙ୍କା, ମୁଇଁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଆ ଭ୍ଲଗ୍ ବାଇ ପ୍ରିୟଙ୍କାକେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ହଉଛେ ମୋର୍ ଶାଶ୍ ଘର୍। ତ ଏଟା ମୁଇଁ ଫାର୍ଷ୍ଟ ନୁ ଦେଖେଇ ନେଲି ଆମର୍ ବନ୍ଧ, ମାନେ ପୁରା ଘର୍ ସାଙ୍ଗରେ ବନ୍ଧ ଲାଗିକରି ଅଛି, ତ ସେଥିର୍ଲାଗି ମୁଇଁ ଦେଖେଇ ନେଲି। ଆଉ ଇଟା ମୁଇଁ ଘରକେ ଯାଉଛେଁ। ଦେଖୁନ୍, ଇଟା ହଉଛେ ଆମର୍ ତୁଲସୀ ଗଛ୍। ଆଉ ନେ ଯେନ୍ ବସିଛନ୍ ନେଇକେ, ସେଟା ହଉଛେ ମୋର୍ ବଡ଼ ବାପା। ତ ଦେଖୁନ୍ ଆପଣମାନେ, ହେନ ନା ବଡ଼ ବାପା, ବଡ଼ ମା ବି ବସିଛନ୍। ଟିକେ ଭିଉ ଦେଖି ନଉଛେ ବୋଲୁନ୍ ନ ଆମ ଘରର୍। ମାନେ ଦେଖୁନ୍, ଇନ ବଡ଼ ବାପା, ବଡ଼ ମା ଅଛନ୍ ଇନ। ଆଉ ହେନ ନା ମୋର୍ ଶାଶ୍ ଶ୍ୱଶୁର୍ ସମସ୍ତଙ୍କର ଫଟୋ ହେଟା ଅଛେ। ଭିତରର୍ ଆଉ ସୁଟିଂ ନାଇଁ କରିନ। ତାପରେ ଇଟା ଯାଉଛେ ମୁଇଁ ବାରି ଆଡ଼କେ। ଦେଖୁନ୍, ଇଟା ମୋର୍ ଗୁଟେ ଦିଅର୍ ଏ। ତ ସେ ହେଟା ଦେଖୁନ୍, ଇନ ଚୁଲ୍ହି ଅଛେ, ଧାନ ଯେନ୍ ସିଝେସନ୍ ନେଇକେ। ଆର୍ ଇଟା ଗୁଟେ ଯେନ୍ ଆସୁଛନ୍, ହେଟା ମୋର୍ ମାମୁଁ ଶ୍ୱଶୁର୍ ଅଛି। ଆର୍ ଦେଖୁନ୍, ଆମ ଘରେ କେତେ ସାରା ଅଙ୍ଗୁର ଫଲିଛେ ଯେ। ତାର୍ ମୂଲ୍ ବି ଦେଖେଇଦେଲି ଟିକେ। ହୋଇଗଲା, ହୋଇଗଲା। ଜାତି ହେଇଛନ୍ ବୋ। ନାଇଁ, ହାତରେ, ହାତରେ କର। ହାତରେ କର, ହାତରେ କର। ନାଇଁ, ନାଇଁ, ଭଲସେ କର, ଭଲସେ କର, ଭଲସେ କର। ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ଆମର୍ ଗାଈ ଗୁହାଲ୍। ମାନେ ଗାଈ ଯେନ୍ କେତେ ପଟ ଅଛେ ନେଇକେ, ଇଟା ଇନ ବାନ୍ଧସନ୍। ଆର୍ ଇନ ନା ବହୁତ ସାରା ଗଛ୍ ବି ଅଛେ, ଦେଖୁନ୍, ମେଗୁଆ ଗଛ୍ ବି ଅଛେ, ମାନେ ମାଜା ଗଛ୍। ଆର୍ ଇଟା ନା ହେଲା ଶ୍ରୀ ଅଁଳା କି କାଣା ଯେନ୍ ବୋଲସନ୍, ହେତିର୍ ଗଛ୍। ଆଉ ଇଟା ହେଲା ବହଲ୍ ଗଛ୍, ବହଲ୍ ଶାଗ୍ ଯେନ୍ ଖାଇସନ୍ ନେଇକେ, ତାର୍ ଗଛ୍ ବି ଅଛେ। ତ ଇଟା ନା ହେଉଛେ ହିଙ୍ଗୁଆ ଗାଁର ଦୁର୍ଗା ପୂଜା ଯେନ୍ ହେଇଥିଲା, ତାର୍ ଭସାଣି ଇଟା। ମୁଇଁ ଟିକେ ଟିକେ ସୁଟିଂ କରି ନେଇଛେ, ଆପଣମାନେ ଦେଖିକରି ଏନ୍ଜୟ କରୁନ୍ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଇଟା ହେଉଛେ ମୋର୍ ମାମୁଁ ଘରର୍ ଗାଁର ଯେନ୍ ସକାଳ ବେଲେ ଯେନ୍ ପୂଜା ହେସି, ମାନେ ଦଶରା ଦିନ ପରେ ଯେନ୍ ଏକାଦଶୀ ଦିନ ଯେନ୍ ପୂଜା ହେସି ନେ ସକାଳେ, ସେଟା ବି ଗୁଟେ ବଡ଼୍ ପୂଜା ହେସି ବୋଲୁନ୍ ତ। ଦେବୀ ମାନଙ୍କର୍ ପୂଜା ହେସି। ତ ଇଟା ଦେଖୁନ୍, ଇଟା ମୋର୍ ମା ପୂଜା କରୁଥିଲେ। ତ ଫ୍ରେଣ୍ଡ, ଆପଣମାନେ ଦେଖୁନ୍, ଇ ପୂଜାରେ ନା ବହୁତ ହି ମିରାକିଲ୍ ହେସି। ତ ଆପଣମାନେ ଦେଖୁନ୍ ପୂଜାକେ, ଆଉ ମତେ କହୁନ୍ କାଣା ମିରାକିଲ୍ ଥିଲା ଏଥିରେ ଯେ। ତ ମୁଇଁ ନାଇଁ କୁହେ, ଆପଣମାନେ ମତେ ପ୍ଲିଜ୍ କମେଣ୍ଟ କରି କରି କହୁନ୍। ଆଉ ଭିଡ଼ିଓକେ ପୁରାପୁରି ଫୁଲ୍ ଟାଇମ୍ ୱାଚ୍ କରୁନ୍। ଆଉ ତାପରେ ମତେ କମେଣ୍ଟ କରି କରି କହୁନ୍ ଫ୍ରେଣ୍ଡସ୍। ତ ନିଶ୍ଚିତ ଭାବରେ ଜାଣିପାରବେ ଆପଣମାନେ। ମତେ କହ। ରହୁଥିଲେ କି କ୍ୟା? ଦେଖୁନ୍, ଇ ପୂଜା ହଉଛେ ମାନେ ବଂଶଗତ। ତ ମୋର୍ ମାମୁଁ ଘରେ ଯେହେତୁ ପିଲା ନାଇଁନ, ସେଥିର୍ ଲାଗି ମୋର୍ ମା ପୂଜା କରସନ୍। ମାନେ ଖାଲି ଦଶହରା ଦିନ ଖାଲି ପୂଜା କରସନ୍ ବଲୁନ୍ ତ, ଅଲଗା ଦିନେ ପୂଜା ନାଇଁ କରନ୍। ଆଉ ତ ଇଟା ମାନେ ପୂର୍ବରୁ ପୁରା ମାନେ ବହୁତ ବର୍ଷ ପୂର୍ବରୁ ରହି ଆସିଛେ। ଆଉ ଗାଁ ସାରା ସବୁ ଲୋକ୍ ବି ମାନସନ୍ ଆକ୍ଚୁଆଲି ପୂଜାକେ। ଆମେ ଯେତ୍କି ବନ୍ଧୁବାନ୍ଧବ ଅଛନ୍ ସମସ୍ତେ ବି ମାନସନ୍, ଆଉ ଗାଁ ସାରା ସମସ୍ତେ ମାନସନ୍। ତ ଦେଖୁନ୍, ଆକ୍ଚୁଆଲି ମାନେ ଯାହା ମାନସିକ କଲେ ସତରେ ପୁରା ହେସି। ନାନୀ, ହେରା ଶିଶରା ଯେନ୍ ଦେଇଛେ, ହେଟା ଖାଲି ଦନାରେ ଢାଳିକିରି ମାଖିଛି। ହଁ ତ। ଏ, ଇ ତାର ଭଲ୍। ଚଉଥି ଆଣ, ଚଉଥିଟା ଆଣ, ଦେବା। ନିକ ଚଉଥିଟା ଦେ, ନିକ ଚଉଥିଟା ଦେ, ଆଡୁ। ବନ୍ଧୁ, ଏ ଗୁଟେ ଉପରେ ବାହାର। ଆଇବୁ। ଯା। କେତେ ବର୍ଷ ହେଲା ନା? ବିଲକୁଲ ନାଇଁ ବୋ। ହଁ। ଦେଖି ତମ କୁକୁର ନାଇଁ ଆଇଲା। ନାଇଁ ହେଲା କାଏ ବସେ। ହଁ। ତୁ ଛାଡ଼ ନି ମାରେ, ତୁ ଛାଡ଼ କହଲେ। ହଁ? ଏ ଛୁଆ, ଲାଇନ୍ ତାର ଅଛେ। ଯା, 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 ପାଖକୁ ଯା। କେତେ ଭୁରକୁଟି ଶିଖିଛୁ, ପାଖକୁ ଯା, କେତେ ନାଟ ମତେ ଲଗେଇକିରି 2 ବର୍ଷ ହେଲା କରୁଛୁ, ଠିଆ ହେଇଛେ। କାଲି ବି ଡାକିଛୁ, ଠିଆ ହେଇଛେ। ଆଜି ବି ଡାକି ନାଇଁ ପାରିଲୁ, କହ। ହେ ବେଡ଼ା ଅନ୍ କଲ ଖା। ଛାଡ଼ିକି ସେବା, ଏଇ ତୋର ସେବା ନା ମୁଇଁ ସବୁଦିନ ଦେବି, ଯିବା ଥିବା ଯାକ ମୋ ବୋହୂ ଆସିଲେ ବି ଦେବା। ହଁ। ହଁ। ତୋର ଯଦି ବାନ୍ଧିବି। ହେତ୍କି ଜିଦି କଲୁ ଯଦି ବେଲେ ମା, ମୁଇଁ ହେତ୍କି ତତେ ଚାହିଁନେ। ଦେଖା, ତୁଇ ଯଦି ପ୍ରକୃତ ଅଛୁ, ଆମ ଠାନ ଛାଡ଼ିକି ଗଲୁ, ବର୍ଷେ 2 ବର୍ଷ ହେଲା, ବର୍ଷେ କାଲ ହେଲା, ଲୁହ କେବେ ପୁଛିବୁ କହ? କି ଅନ୍ୟାୟରେ ମୁଇଁ କି କା ଦାନା ମାରି ଯଦି କହ? କି ଦୁନା ପାସେ, ତତେ ବି ନାଇଁ ପାସେ। ତୋ ଗୁରୁତର ନାଇଁ ପାସେ। ତ friends, please like, share, comment and subscribe ନିଶ୍ଚିତ ଭାବରେ କରୁନ୍। ତ ରହିଲି। ତ ପ୍ଲିଜ୍ ମତେ କମେଣ୍ଟ କରି କରି କହୁନ୍ କେନ୍ତି ଲାଗଲା, କେନ୍ତି ନାଇଁ।